ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ୍ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ସମସ୍ତେ ଆପଣମାନେ ଦେଖିପାରୁଥିବେ। ଆଉ ଇଟା ଆମେ ଯାଇଥିଲୁ ମୋର୍ ନନ୍ଦ ଘରକେ, ମାନେ କି ମୋର୍ ଭାଞ୍ଜି ଘରକେ। ଆଉ ତାକର୍ ଘର୍ ଇଟା ପ୍ରତିଷ୍ଠା ଥିଲା। ତ ଘର୍ ପ୍ରତିଷ୍ଠାରେ ଇଟା ପୂଜା କରିଥିଲେ ସେମାନେ ଦିନେ, ଆଉ ଦିନେ ଭୁଜି ରଖିଥିଲେ। ତ ଇଟା ଆମେ ପୂଜା ଦିନ ଯାଇଥିଲୁ। ଇନ ଦେଖିପାରୁଥିବେ, ଦେଖୁନ୍, ପୂଜା ଲାଗି ସବୁ ମାନେ ଇନ ପୁରୋହିତ ମାନେ ଦୁଇଟା ଇଟା ପୂଜା କରୁଥିଲେ। ଆଉ ତ ଏଇଟା ସବୁ ରେଡି କରୁଥିଲେ ପ୍ରସାଦ ପାତି ସବୁ। ଆଉ ମାନେ ଘର୍ ପ୍ରତିଷ୍ଠା ପୂଜା ବଡ଼ଟେ ପୂଜା କରା ଲାଗ୍ସି, ତ ସେଥିର୍ଲାଗି ଆଗରୁ ଇଟା ସବୁ ଦେଖୁନ୍ ପ୍ରିପାରେସନ୍ କରୁଥିଲେ। ଆଉ ଇନ ଦେଖୁନ୍, ସେ ନାନୀ ଘରେ ବି ଆଗରୁ ପଲେଇ ଆସିଥିଲେ ନ। ଆଉ ଇଟା ମୋର୍ ସେ ବଡ଼ ଭାଞ୍ଜି ଦିଶା ଆଉ ସେ ନାନୀ ଇଟା ଦେଖୁନ୍ ଝୁଟି ବାହାରେ କାଟୁଛନ୍। ଆଉ ଇନ ଛୁଆମାନେ ବି ଦେଖୁନ୍ ଠିଆ ଉଠିକିରି ଦେଖୁଛନ୍ ସମସ୍ତେ। ଆଉ ଇ ଭିଡିଓଟା ଇଟା ମୋର୍ ଭାଞ୍ଜି ବନେଇଥିଲେ, ମୋର୍ ସାନ ଭାଞ୍ଜି ଦିବ୍ୟା। ଆଉ ଦେଖୁନ୍, ଇଟା ସେ ଫ୍ରଣ୍ଟ କ୍ୟାମେରାରେ ବି ଟିକେ ହସି ଦଉଛନ୍ ଇଟା। ଇଟା ପାଖାପାଖି ଟାଇମ୍ ହେଇଯାଇଥିଲା ନ, 10 ବାଜି ଯାଇଥିଲା ନ। ଆଉ ସମସ୍ତେ ମାନେ ଘରର୍ ଘରର୍ ଯେତେ ଲୋକ୍ ବାକ୍ ସବୁ ଇ ପୂଜା ଦିନ ଆସିଥିଲେ। ଆଉ ବାକି ଆର ଦିନ ଭୁଜି ଦୁଇ ଦିନ ଯେହେତୁ ରଖିଥିଲେ, ବାକି ଲୋକ୍ ସମସ୍ତେ ଭୁଜି ଦିନ ଆସିଥିଲେ ଏନ୍ତା। ମାନେ କାଏଁ ଯେ କି ପୂଜା ଦିନ ମାନେ ଲୋକ୍ ବାକ୍ ସମସ୍ତଙ୍କୁ ଆସିଲେ ମାନେ ଟାଇମ୍ ଦେଇ ନି ହୁଏ କରିକିରି କହିକିରି କିଏ ଆସିଲେ କିଏ ଗଲେ, ହେଥିର୍ଲାଗି ସେମାନେ ଦୁଇ ଦିନ ରଖିଥିଲେ। ଆଉ ଏଇଟା ଦେଖୁନ୍, ସବୁ ଟେଣ୍ଟ ଫେଣ୍ଟ ସାମାନ ସବୁ ଲଗାଲଗି ମାନେ ଚାଲୁଥିଲା, ଅଧା ଲଗା ହେଇଥିଲା ଆଉ ଅଧା ଲଗାଲଗି କରୁଥିଲେ। ଆଉ ତାପରେ ଇଆଡ଼େ ମାନେ ପୂଜା କରବାର୍ ଲାଗି ବି ସିଆଡ଼େ ପୂଜା ସାମାନ ପାତି ସବୁ ରେଡି କରା ହଉଥିଲା। ଆଉ ଆମେ ବି ଜଲ୍ଦି ପଲେଇ ଯାଇଥିଲୁ। ଆଉ ଇନ ଆମେ ରହିଥିଲୁ ବି ଦୁଇ ଦିନ ତାଙ୍କ ଘରେ। ଆଉ ଆମେ ହୋଲି ଦିନ ଏଇଟା ଆସିଥିଲୁ। ଆଉ ହୋଲି ଦୁଇ ଦିନ ଆଗରୁ ଏକା ତାକର୍ ପୂଜା ଥିଲା ଆଉ ଭୋଜି ଥିଲା। ତ ଏଇଟା ଦେଖୁନ୍, ମୁଇଁ ଟିକେ ଭିଡିଓ ବନେଇଥିଲି। ଟେଣ୍ଟ ଫେଣ୍ଟ ସବୁ ଯେନ୍ତା ସଜାସଜି ହେଇଛେ, ଫୁଲ୍ ଫୁଲ୍ରେ ସବୁଆଡ଼େ ସଜେଇ ଦେଇଥିଲେ। ଫୁଲ୍ ବେଲେ ଆର୍ଟିଫିସିଆଲ୍ ଫୁଲ୍ ଲଗା ହେଇଥିଲା ଆଉ ଘର୍ ବାଟେ ରିଏଲ୍ ଫୁଲ୍ ଲଗା ହେଇଥିଲା। ବାକି ସବୁ ଟେଣ୍ଟର ଫୁଲ୍ ମାନେ ତ ସବୁ ଆର୍ଟିଫିସିଆଲ୍ ଫୁଲ୍ ଏକା ଲଗା ହେଇଥିଲା। ଏଇନା ଦେଖୁନ୍, ପୂଜା ଏଇଟା ସବୁ ରେଡି କରୁଥିଲେ ସାମାନ ପାତି। ତାପରେ ସବୁ ପୂଜା ସାମାନ ରେଡି କରି ସାରିଲା ପରେ ପୂଜାରେ ବସବେ। ତ ସେଥିର୍ଲାଗି ସେ ଭାଞ୍ଜିର ମା ବାପା ତାକର୍ ବି ସେମାନେ ବି ରେଡି ହଉଥିଲେ। ଆଉ ଇନ ଦେଖିପାରବେ ଆଗକେ ଇନ ଆମର୍ କୀର୍ତ୍ତି ନିନି ବି ବଢ଼ିଆ ଖେଲୁଥିଲା। ଆଉ ତାହାକେ ତାର୍ ମା ବଢ଼ିଆ ପୁରା ଖଟେ ଗୁଟେ ଶୋଇ ଦେଇଥିଲେ ପାରି ପୁରା କିନା, ତ ପୁରା ସେ ଖେଲୁଥିଲା ତାର୍ ବଢ଼ିଆ। ଆଉ ଇନ ଦେଖୁନ୍, ଇଟା ଫୁଲ୍ ମାନେ ଫୁଲ୍ ମାଲା ଦରକାର ପଡ଼ବା କହିକିରି ପୂଜାରେ ଇନ ବସିଥିଲେ ସବୁ। ଇଟା ସେ ନାନୀ ମାନେ ଗୁନ୍ଥା ଗୁନ୍ଥି କରୁଥିଲେ। ପୂଜା ବି ଇନ ଦେଖୁନ୍ ଷ୍ଟାର୍ଟ ହେଇଯାଇଥିଲା ନ, ଆଉ ସିଆଡ଼େ ସେମାନେ ପୂଜାରେ ବସିଥିଲେ। ତାପରେ ଇଆଡ଼େ ଗୁଟେ ପୁରୋହିତ ଇଟା ଦେଖୁନ୍ ଲାଲ ସୂତା ବାନ୍ଧୁଥିଲେ ଜଣେ ଜଣେ କରି ସମସ୍ତଙ୍କୁ, ଆଉ ସମସ୍ତେ ଇଟା ଜଣେ ଜଣେ କରି ବାନ୍ଧି ହଉଥିଲୁ ଆମେ ମାନେ। ଆଉ ମୋର୍ ଭଞ୍ଜା ଇଟା ସାନଟା ପ୍ରତୀଶ ଆମର୍ ସାଇଡରେ ଠିଆ ଉଠିକିରି ଦେଖୁଛନ୍ ପୂଜା ଦେଖୁନ୍। ଇନ ବ୍ୟାକ୍ ସାଇଡରେ ଯେନ୍ ବସିଛନ୍ ଇଟା ଦେଖୁନ୍ ପୂଜାରୀ, ମୋର୍ ନନ୍ଦର ଇଟା ଶାଶୁ ଶ୍ୱଶୁର ବସିଛନ୍। ଆଉ ସେମାନେ ବି ତାକର୍ ଗାଁରୁ ଡଙ୍ଗାଘାଟରୁ ଇଟା ଆସିଥିଲେ ନା ବଲାଙ୍ଗୀରକେ। ଆଉ ଏ ଘରଟା ଯେନ୍ ଇଟା ଆମର ଯେନ୍ ଭୀମ ଭୋଇ ମେଡିକାଲ କଲେଜ ଯେନ୍ ଅଛି, ହେ ରୋଡରେ ଏକା ଅଛି, ମାନେ ଘରଟା ବନା ହେଇଛି ତାକର୍। ଆଉ ଇଟା ସେମାନେ ପହଲାରୁ ନିଜେ ରହବାର ହିସାବେ ବନଉଥିଲେ, ତାପରେ ପରେ ଇଟାକେ ଭଡ଼ା ଦେବାର ପର୍ପୋଜରେ ବନାଲେ। ଘର ଭଡ଼ା ଏକା ଦେବେ ସେମାନେ। ଆଉ ଇନ ଦେଖୁନ୍, ହୋମ୍ ବି ଷ୍ଟାର୍ଟ ହେଇଯାଇଥିଲା ନ। ତାପରେ ଇଟା ଦେଖୁନ୍, ଆଲତି ଦଉଛନ୍। ପୂଜା ସରୁନ୍ ସରୁନ୍ ତ ଟାଇମ୍ ଲାଗଲା। ତାପରେ ଇନ ଆମେ ଦେଖୁନ୍ ଖାଇ ବି ଦେଇଥିଲୁନ ଇଟା, ଏ ଦିନ କମ୍ ଭିଡ଼ ଥିଲେ। ଆଉ ତାପରେ ଆମେ ସିଧା ତାକର୍ ଘରକେ ପଲେଇଥିଲୁ ଶାନ୍ତିପଡ଼ା। ସେନୁ ଆମେ ରାତିରେ ମାନେ ଶୁଇଥିଲୁ। ତାପରେ ଫେର୍ ନେକ୍ସଟ ଆର ଦିନ ଫେର୍ ବାହାରିକିରି ଆସିଥିଲୁ, କାଏଁଯେ କି ଆର ଦିନ ଭୋଜି ଥିଲା। ତ ଏଇଟା ଦେଖୁନ୍, ଆମେ ସମସ୍ତେ ରେଡ଼ି ହଉଥିଲୁ। ଇନ ମୁଇଁ ଦେଖୁନ୍ ରଜନୀଗନ୍ଧା ଫୁଲ୍ ଇଟା ଲଗେଇଥିଲି, କାଏଁଯେ କି ମତେ ଏନ୍ତା ମାନେ ପୂଜା ପାଠ ଏନ୍ତା ଦିନ ମାନକୁ, ଫଙ୍କସନ୍ ମାନକୁ ରଜନୀଗନ୍ଧା ଫୁଲ୍ ଲଗାବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଏଇଟା ଲଗେଇଥିଲୁ। ଆଉ ଏଇଟା ଦେଖୁନ୍ ଏଣ୍ଟ୍ରି ଗେଟ୍, ଇନ ଦେଖୁନ୍ ବ୍ୟାନର ଲଗା ହେଇଥିଲା "Welcome to new home" କହିକିରି। ଆଉ ଦେଖୁନ୍ ଏଇଟା ସଜେଇଥିଲେ ଏନ୍ତା। ଆଉ ତାପରେ ଏଇଟା ମୁଇଁ ଟିକେ ଭିଡ଼ିଓ ବନେଇ ଦେଇଥିଲି। ଆଉ ଇନ ଲୋକ୍ ବାକ୍ ବି ପ୍ରାୟ ସମସ୍ତେ ଆସି ଯାଇଥିଲେନ। ଏଇଟା ଆମେ ବି ପଲେଇ ଆସିଥିଲୁ ରେଡ଼ି ହେଇକିରି। ଇନ ମୋର୍ ବାପା ମା ଘରେ ବି ଆସିଥିଲେ। ଆଉ ଇନ ଦେଖୁନ୍ ମକ୍ସି ମାନେ ଆଉ ଛୁଆମାନେ ସମସ୍ତେ ଇନ ନାଚୁଥିଲେ। ଆଗକେ ଦେଖିବେ ଆପଣମାନେ ଭିଡ଼ିଓରେ। ଆଉ ଇନ କପିରାଇଟ୍ ଆସବା କହିକିରି ମୁଇଁ ମ୍ୟୁଜିକଟାକେ ମ୍ୟୁଟ୍ କରିଦେଇଛେଁ। ଆଉ ଇନ ବକ୍ସ ଲଗା ହେଇଥିଲା, ତ ଏଇଟା ଦେଖୁନ୍ ଛୁଆମାନେ ସମସ୍ତେ କେନ୍ତା ବଢ଼ିଆ ନାଚୁଛନ୍। ଇନ ଘରର୍ ସମସ୍ତେ ରିଲେଟିଭ୍ ପାତି ଲୋକ୍ ବାକ୍ ସମସ୍ତେ ଆସିଥିଲେନ। ଆଉ ଏଇଟା ଦେଖୁନ୍ ଟିଫିନ୍ ଖାଇଥିଲେ, ଟିଫିନ୍ ଖାଉଥିଲେ, ମାନେ କି ଟିଫିନ୍ ମାନେ ବି ଦଉଥିଲେ ସିଆଡ଼େ। ଆଉ ଟିଫିନ୍‌ରେ ବରା ସିଙ୍ଗଡ଼ା ଏନ୍ତା କରାହେଇଥିଲା, ମିଠା, କଦଲୀ ଏନ୍ତା ସବୁ ଦଉଥିଲେ ସିଆଡ଼େ। ମୁଇଁ ଆଉ ସେତେ ଭିଡ଼ିଓ ନି କରିନ, ଯେତେ ବି ହେଇଛେ ଟିକେ ଟିକେ ଏନ୍ତା କରିଥିଲି। ଆଉ ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା ବୋଲିକିରି। ତ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ଆଉ ଯେନ୍ ବି ମୋର୍ ଭିଡ଼ିଓ ଆପଣମାନେ ଦେଖୁଛନ୍, ଭଲ୍ ଲାଗୁଛେ ଆପଣମାନଙ୍କୁ, ତ ସିଓର ଲାଇକ୍‌ଟେ କରବେ ଆଉ ତାର୍ ସାଙ୍ଗେ ସାଙ୍ଗେ କମେଣ୍ଟ ବି କରବେ, କାଏଁଯେ କି କମେଣ୍ଟ କଲେ ଆପଣମାନଙ୍କୁ ମତେ ଏନକରେଜ୍ ଲାଗ୍ବା, ମୁଇଁ ଆହୁରି ଭିଡ଼ିଓ ବନାମି। ଆଉ ଇନ ଦେଖୁନ୍ ଇଟା ମୋର୍ ଭାଞ୍ଜିର ତାକର୍ କାକି ଆଉ ମୁଇଁ ଇଟା ଦେଖୁନ୍ ମିଶିକିରି ଇନ ବସିଥିଲୁ। ଆଉ କାଲି ଯେନ୍ ପୂଜା କରାହେଇଥିଲା ସେ ଭୋଗ ଥିଲା, ତ ସେଟାକେ ଆମେ ଦେଖୁନ୍ ସେ ପ୍ରସାଦ ସମସ୍ତଙ୍କୁ ଦେବାର୍ ଲାଗି ଏଟା ବାଢ଼ୁଥିଲୁ। ତାପରେ ଇନ ଦେଖୁନ୍ ସମସ୍ତେ ମାନେ ଖରା ହଉଥିଲା ବାହାରେ ବହୁତ ଜୋର, ତ ପୂଜା ତ ଆଗର ଦିନ ସରି ଯାଇଥିଲା ନ, ତ ସମସ୍ତେ ଇନ ଆସିକିରି ଦେଖୁନ୍ ଫ୍ୟାନ୍ ତଲେ ବସିଥିଲେ ଏଇଟା। ଇଟା ପାଖାପାଖି ଟାଇମ୍ ହେଇଯାଇଥିଲା ନ 12:30, 1। ଆଉ ସିଆଡ଼େ ଭୁଜି ବି ରେଡ଼ି ହେଇଯାଇଥିଲା ନ, ସବୁ ରନ୍ଧାବଢ଼ା ସରି ଯାଇଥିଲା ନ। ଆଉ ଏଇଟା ଦେଖୁନ୍ ସମସ୍ତେ ପ୍ରାୟ ଆସି ବସିଥିଲେ ନ ଖାଇବାର୍ ଲାଗି, ଖାନା ବି ଷ୍ଟାର୍ଟ ହେଇଯାଇଥିଲା ନ। ତାପରେ ବହୁତ ଭିଡ଼ ହେଇଥିଲେ ବି ସମସ୍ତେ ଆସିଥିଲେ ଲୋକ୍ ବାକ୍, ତ ଆମେ ମାନେ ବି ଖାଇ ଦେଇଥିଲୁ। ମାନେ ଖାଇ ସାରିଲା ପରେ ତ ପହେଲା ମୁଇଁ ମକ୍ସିତ୍‌କେ ଖୁଏଇ ଦେଇଥିଲି। ସେ ଖାଇ ସାରିଲା ପରେ ମୁଇଁ ଖାଇଥିଲି। ଖରା ତ ଗରମ ବହୁତ ଜୋର ହଉଥିଲା ପୁରାପୁରି। ତ ଖାନା ପିନା କରିକିରି ଆମେ ଫେର୍ ତାକର୍ ଘରକେ ପଲେଇଥିଲୁ ଆଉ ରହିଥିଲୁ ରାତିରେ। ଫେର୍ ଆର ଦିନ ଆମେ ଯାଇଥିଲୁ ହୋଲି ଦିନ ଆମର୍ ଗାଁକେ, ନୂଆଗାଁକେ। ତ ଆଜିର ଏଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଏଇ ଘର ପ୍ରତିଷ୍ଠା ବାଲା ଭିଡ଼ିଓ ଆପଣଙ୍କୁ ଭଲ୍ ଲାଗଲା ବେଲେ ସିଓର ଲାଇକ୍‌ଟେ କରିଦେବେ।